ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଆରମ୍ଭ କର୍ମା ଆଜିର ବ୍ଲଗ୍। ଆଉ ଆଜିର ବ୍ଲଗ୍ରେ ମୁଇଁ ନେଇକରି ଆସିଛେଁ ନଡ଼ିଆ ଲଡ଼ୁର ରେସିପି। ତ ଦେଖୁନ୍, ମୁଇଁ ଇନ ନେଇଛେଁ ନଡ଼ିଆ, ଚାରିଟା ନଡ଼ିଆ, ମାନେ ଆଠ ଫାଲ୍ ଅଛେ। ତ ଏଇଟା କାଟି ଦେଇଛେଁ, ଆଉ ପଛ ଆଡ଼େ ଯେନ୍ ଛିଲକା ଥିସି ନିକେ, ସେଟା ବି ମୁଇଁ ସଫା କରିଦେଇଛେଁ। ତ ନଡ଼ିଆ ପୁରାଟା ହ୍ୱାଇଟ୍ ଦିଶବା, ଭଲ୍ ଲାଗ୍ବା ବି। ତାରପରେ ନଡ଼ିଆକେ ଛୋଟ ଛୋଟ ପିସ୍ କରି କାଟି ଦେଇଛେଁ ଆଉ ଗ୍ରାଇଣ୍ଡର ଜାର୍ରେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆପଣମାନେ କୁରି ବି ପାରବେ ନଡ଼ିଆ କୁରାରେ। ଆଉ ଦେଖୁନ୍, ପୁରା ମାନେ ପାଉଡ଼ର ବାରି ଗୁଣ୍ଡ ହେଇଯାଇଛେ। ଆଉ ଏନ୍ତା ବେଶୀ ଟିକେ ମାନେ ଗୁଣ୍ଡ ହେଲେ ନିକେ ନଡ଼ିଆ କୁରାଟା ସୁନ୍ଦର ଲାଗ୍ସି। ତାରପରେ ମୁଇଁ ଇନ ଫ୍ରାଏ ପ୍ୟାନ୍ଟେ ବସେଇ ଦେଇଛେଁ। ଏଥିରେ ଦେଇଛେଁ ମୁଇଁ ଦେଶୀ ଘି 2 ଚାମଚ, ମାନେ ଗାଏ ଘି। ଘି ଗରମ ହେଲା ପରେ ନିକେ କୁରା ନଡ଼ିଆକେ ତାରପରେ ଦେଇକରି ଭାଜିଦେମି। ଆଉ ନଡ଼ିଆ ନିକେ ମିଡ଼ିୟମ୍ ଆଞ୍ଚରେ ଭାଜବେ ସବୁବେଲେ, ନିହେଲେ ହେଲେ ପୁଡ଼ିଯିବା, ତଲେ ଲାଗିଯିବା, ତ ରେଡ଼୍ କଲର୍ ହେଇଯିବା ଆଉ ନଡ଼ିଆ କୁରାଟା ଭଲ୍ ବି ନାଇଁ ହୁଏ। ତ ଇନ ଦେଖୁନ୍, ମୁଇଁ ଫାର୍ଷ୍ଟରେ ତ ସିମ୍ରେ ଭାଜଲି, ତାରପରେ ଟିକେ ମିଡ଼ିୟମ୍ ଆଞ୍ଚ କରି କରି ପାଏନ୍ ପୁରା ମାନେ ଶୁଖବାର୍ ତକ୍ ଇଟା ଭାଜିଦେଲି। ଦେଖୁନ୍, କେନ୍ତା ଝରି ପଡୁଛେ। ତାରପରେ ଇ ପାଗ ହେଲା କି ମୁଇଁ ମାନେ ଏଟା ଟିକେ ଉଲଚି ଦେଇଛେଁ, ଯେନ୍ଟା କି ନଡ଼ିଆ କୁରାରେ ଗାର୍ନିସିଂ କରାହେବା। ତ ନଡ଼ିଆ କୁରା ସୁନ୍ଦର ଦିଶବା, ଭଲ୍ ଲାଗ୍ବା ବି। ତାରପରେ ଇନ ମୁଇଁ ଦେଇଛେଁ ଓମଫେଡ୍ ଗୁରସ୍, 1 କପ୍ ଦେଇଛେଁ, ମାନେ ଆଗରୁ ମୁଇଁ ଗରମ କରିଥିଲି, ଥଣ୍ଡା ହେଇସାରିଛେ। ତ ଇଟା ଟିକେ ଭାଜିଲା ପରେ ତାରପରେ ଆମେ ଏଥିରେ ଦେମା ଚିନି। ଆଉ ମୁଇଁ ଇନ ନେଇଛେଁ ବୋଧେ ପାଏ କି 300 ଗ୍ରାମ ହେବା ଚିନି ନେଇଛେଁ। ତ ମିଠା ଯେତ୍କି ଖାଏବେ ସେ ଅନୁସାରେ ନେବେ। ତାରପରେ ଇନ ଦେଇଛେଁ ମୁଇଁ ଇଲାଚି ପାଉଡର 1 ଚାମଚ, ଯାହାକେ ପସନ୍ଦ ଲାଗ୍ସି ଦେବେ, ନାଇହେଲେ ସ୍କିପ୍ ବି କରିପାରବେ। ତାରପରେ ଇନ ସିମ୍ ଆଞ୍ଚରେ ନିକେ ମାନେ ପୁରା ପାଗ ହେବା ତକ୍, ଲଡୁ ପାଗ ଯେନ୍ତା ହେସି ନିକେ, ହେନ୍ତା ହେବା ତକ୍ ଆମେ ନଡ଼ିଆକେ ଭାଜ୍ମା। ଆଉ କେତେବେଲେ ନିକେ ହାଇ ଫ୍ଲେମ୍ ବିଲକୁଲ ବି ନାଇଁ କରବେ। ଆଉ ହାଇ ଫ୍ଲେମ୍ କଲେ ନିକେ ଯେହେତୁ ଚିନି ଦିଆହେଇଛେ, ସବୁ ରେଡ଼୍ ରେଡ଼୍ କଲର୍ ହେଇଯିବା, ଆଉ ମାନେ ହ୍ୱାଇଟ୍ ନାଇଁ ଦିଶେ। ତ ପାଗ ହେଇ ଆସ୍ଲାନ, ତାରପରେ ଏଇଟା ଦେଖୁନ୍, ପାଗ ହେଇଗଲା। ତ ଇନ ମୁଇଁ ଥଣ୍ଡା କରିଦେଲି ବୋଧେ 10-15 ମିନିଟ୍। ତାରପରେ ଇନ ମୁଇଁ ଯେନ୍ ସେପ୍ରେ ମାନେ ଲଡୁ କରବାର୍ କଥା, ଲଡୁ ବନେଇଦେମି। ଆପଣମାନେ ଯେନ୍ ହିସାବରେ ବନାବେ, ମୁଇଁ ମିଡ଼ିୟମ୍ ସାଇଜ୍ରେ ବନେଇଛେଁ। ତ ସବୁ ଲଡୁ କେନ୍ତା ମାନେ ବନେଇ କରି ନିକେ, ଯେନ୍ ମୁଇଁ ରଖିଥିଲି ନଡ଼ିଆ କୁରା ଉଲଚି କରି, ସେଥିରେ ଦେଇଦେମା। ଆଉ ଟିକେ ଏନ୍ତା ମାନେ ଲଡୁ ସେପ୍ ଦେଇଦେମା, ତ ସେଟା ଟିକେ ଲାଗିଯିବା, ସେଥିରେ ଲଟକି ଯିବା। ତ ହ୍ୱାଇଟ୍ ହ୍ୱାଇଟ୍ ବି ଦିଶବା ଆଉ ଭଲ୍ ବି ଦିଶବା, ମାନେ ତାର୍ ଗାର୍ନିସିଂ ବି ହେଇଯିବା ଏଇଟା। ଆଉ ଏଇଟା ଯେହେତୁ ଇହାଦେ ଗରମ ଅଛେ ନିକେ, ଟିକେ କଲର୍ ଦେଖୁନ୍, ରେଡ଼୍ କଲର୍ ଦିଶୁଛେ, ବାକି ଥଣ୍ଡା ହେଲା ପରେ ଏଥିରେ କଲର୍ ଦେଖିବେ। ତ ଏଇଟା ହଉଛେ ମୋର୍ ନଡ଼ିଆ ଲଡୁ। ଆଉ ଏଇଟା ବନେଇ ସାରିଲା ପରେ ନିକେ 15 ମିନିଟ୍ ମୁଇଁ ଫ୍ରିଜରେ ରଖିଦେଲି, ଟିକେ ଟାଣ୍ ହେବା ବୋଲିକରି। ତ ହେଇଗଲା, ଏଇଟା ଥିଲା ଆଜିର ମୋର୍ ନଡ଼ିଆ ଲଡୁ ରେସିପି। ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟରେ ବତାବେ।